ହ୍ୟାଲୋ ଏଭ୍ରିୱାନ୍, ଆଉ ଦେଖିପାରୁଥିବେ ଆଜିକା ଆମର୍ ଚିକେନ୍ କଷା ହଉଛେ, ଆଉ ମାମୁଁ ରାନ୍ଧୁଛନ୍ ଚିକେନ୍ କଷା। ଆର୍ ତାକର୍ ଆଡ଼େ ଟିକେ ଅଲଗା ରାନ୍ଧସନ୍ ହୋଟେଲ୍ ଭଲିଆ। ଆରୁ ଦେଖୁଥିବେ, ପହେଲା ସେ କାଣା କଲେ ନା ସୁରଷୋ ତେଲ୍‌କେ ଦେଇଦେଲେ। ସୁରଷୋ ତେଲ୍ ଯେତେବେଲେ ଗରମ୍ ହେଇଗଲା, ପିଆଜ୍ ଆଉ ତେଜ୍ ପତର୍‌କେ ଦେଲେ। ଆଉ ତେଜ୍ ପତର୍ ଆଉ ପିଆଜ୍ ଯେତେବେଲେ ଲାଲ୍ ହେଇ ଆସ୍ଲା, ତାପରେ କାଣା କଲେ, ସେ ମାଂସକେ ଢାଲି ଦେଇଛନ୍। ମାଂସକେ ଢାଲିଛନ୍, ପୁରା ସେ ମାଂସ କାଣା କି ତେଲ୍ ଥି ଏକା ଫ୍ରାଏ ହେଇଯିବା। ଆରୁ ପୁରା ଫ୍ରାଏ ହେଇକିନା ଲାଲ୍ ହେଇ ସାରିଲା ପରେ ସେ କାଣା ଲେସୁନ୍ ଆଉ ଅଦା ବଟାଟାକେ ଦେଲେ ଆଉ ହଲ୍ଦିକେ ଦେଇ ଦେଇଛନ୍ ଆଉ ଇହାଦେ ମିକ୍ସ କରୁଛନ୍। ମିକ୍ସ କରି ନଉଛନ୍ ଆରୁ ମିକ୍ସ କରିକିନା ରଖି ଦଉଛନ୍ ଅଧା ଘଣ୍ଟା। ସେ ବିଲକୁଲ୍ ମାଂସକେ ସେ ଢାକବା ନି, ଆମେ ଢାକି ଦେସୁଁ ସିଝବା ବୋଲିକିନା, ଲେକିନ୍ ମାଂସକେ ନି ଢାକବାର୍। ଦେଖୁଥିବେ, ଚୁଲ୍ହା ଥି ରନ୍ଧା ହଉଛେ ପୁରା ହୋଟେଲ୍ ଭଲିଆ। ଚୁଲ୍ହା ବି ଭଲସେ ଜଲୁଛେ ଆରୁ ଚୁଲ୍ହାରେ ରାନ୍ଧିକିନା ଖାଇଲେ ବହୁତ ଟେଷ୍ଟି ଲାଗ୍ସି। ଚୁଲ୍ହା ରନ୍ଧାଟା ତାର୍ ଗୁଟେ ଦୁସରା ସ୍ୱାଦ୍ ଆଏ। ଆଉ ଦେଖିପାରୁଥିବେ, ଇଆଡ଼େ ଦାଦା ପଇଡ଼ କାଟୁଛନ୍, ମାମୁଁ ରାନ୍ଧୁଛନ୍, ତ ମାମୁଁକେ ପଇଡ଼ ପାନି ଦେମି ଯେ ପିଇବେ ବୋଲୁଛନ୍। ସିଆଡ଼େ ମୋର୍ ପୁଅ ଖେଲୁଛେ, ପ୍ରିନ୍ସୁ। ଆଉ ଇନକେ ଯିମା ହେଲା। ତ ଇଟା ଦାଦା ପଇଡ଼ ପାଏନ୍ ବାହାର୍ କରିଦେବେ ବେଲେ ମାମୁଁକେ ଦେବେ, ପିଇବେ ମାମୁଁ। ଆଉ ଦେଖୁଥିବେ, ଚିକେନଟା ବହୁତ ବଢ଼ିଆ କଲର୍ ଆସିଗଲାନ। ଆଉ ସେଥି ଜିରା ପାଉଡର ଆଉ ଧନିଆ ପାଉଡର ଆଉ ଟମାଟର ବି ଦେଇ ସାରିଲେନ। ତ ଚିକେନଟା ଆମର୍ ହେଇ ଆସ୍ଲାନ, ବହୁତ ଟେଷ୍ଟି ଦିଶୁଛି ତ। ମା। ଏଥି କିଛି କଲର୍ ଫଲର୍ ଦେବା। ମା, ଇଟା କେନ୍ ଦାଦା ରାନ୍ଧୁଛନ୍? ଇଟା ଦାଦା। କେନ୍ ଦାଦା? ଇଟା ବଲାଙ୍ଗୀରର ଦାଦା ଏଇଟା ରାନ୍ଧୁଛନ୍। କେନ୍ତା ଟେଷ୍ଟି କରିକିନା ରାନ୍ଧୁଛନ୍ ଚିକେନ୍ ବାବୁ ଖାଇବା ବୋଲିକିନା। ତ ଚିକେନ୍ ଏଟା ଆମର ହେଇ ଆସ୍ଲାନ। ଆଉ କେନ୍ ଆଡ଼େ ମୁଇଁ ଖେଲୁଛେ? ତ କହୁଛନ୍ ଇହାଦେ ଚିକେନ୍ ମସଲା ଦେଇକି 10 ମିନିଟ୍ ରଖିକିନା ଫେର୍ କାଢ଼ିଦେମି ବୋଲିକିନା। ତ